ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆମେ ବି ଠିକ୍ ଅଛୁଁ। ଆଉ ଆଜି ଆମର୍ 5 ନମ୍ବର ଦିନ। ଆଉ ଏଇଟା ସାଗରପଡ଼ା ଯିବାର୍ ଲାଗି ବାହାରଲିନ। ଏଇଟା ଦେଖୁନ୍, ମାମୁନ୍ ଆଜି ବେଲେ PTM ଥିଲା ତାକର୍ ସ୍କୁଲରେ, ବେଲେ ହେଟା ଯାଇଥିଲି ସକାଲୁ। ଆଉ ନିକେ ଏଇଟା ଆସ୍ଲି, ଆଉ ହେଟା ଘରେ ରାନ୍ଧି ବାଢ଼ି ଦେଲୁ। ଆଉ ଆମେ ନାନୀ, ମୁଇଁ ଆଉ ମାମୁନ୍ କରି ଯାଉଛୁଁ। ଇଶା ଯାଇଛେ ସ୍କୁଲ, ସେ ଆସ୍ବା 2 ବଜେ। ଆଉ ଏଇଟା ତ ଚାଲିଛେ। ତାପରେ କାଲି ପରଦିନ ଏକର କପଡ଼ା ଲତା, ଘର ଦୁଆର ସଫା ସୁତର କରମୁ, ଥରେ କି ନୂଆଖାଇର କାମ ବି ଦୁଇଟା ପଟିଯିବା। ଆଉ ନିକେ ଯେନ୍ତା କି ମୁଇଁ ଆପଣମାନଙ୍କୁ କହିଥିଲି ଆଗରୁ ଗୋଟେ ଭିଡ଼ିଓରେ, ଆଉ 15 ତାରିଖ, ଅଗଷ୍ଟ 15 ଜନ୍ମାଷ୍ଟମୀ ଗୁଟେ ଦିନ କାଲି ପଡ଼ଲା ବେଲେ, ସେଟା ନିକେ ବହୁତ ବଡ଼ ଜିନିଷଟେ ଆମର୍ ଲାଗି ହେବାକେ ଯାଉଛେ ବୋଲି କହିଥିଲି ଆପଣମାନଙ୍କୁ। ସେଟା ହଉଛେ, ଆଉ ମୋର୍ ଭାଇ ଗାଡ଼ି ଆନଲା କ୍ରିଏଟା, ବେଲେ ବହୁତ ଖୁସ୍ ଲାଗୁଛେ। ତାର୍ କେତେ ଦିନର ସପନା, ଗାଡ଼ି, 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 ପୁରା ଝୁମରାନି ଲାଗୁଥାଇ। ଆଉ ପୁରା ତାର୍ ଭୋକ୍ ସୋସ୍ ବି ନି କରୁଥାଇ, କେଭେ ସେ 15 ତାରିଖ ହେବା ଆଉ ଗାଡ଼ି ଆନମି ବୋଲିକିରି। ଆଉ ସେ କାଣା କି ଲଗନ ଦେଖେଇଥିଲେ ବାପା, ଗଲା ମାସ ଏକା ବାହାର କରିଥିଲେ ଯେ 15 ତାରିଖ ଲଗନ ବାହାରିଥିଲା। ବେଲେ ଆମେ ତ ଇଆଡ଼େ ମିର୍କିଟିଆ ବି ହେଲୁ, ଆଉ ମିର୍କିଟିଆ ନି ହେଇଥିଲେ ବି ମୁଇଁ ଯାଇ ନି ପାରିଥିତି, ଯେହେତୁ ଆମ ଘରେ ଆମେ ଜନ୍ମାଷ୍ଟମୀ କରସୁଁ, ତ ଯାଇ ନି ହେଇଥିତା, ନି ହେଲେ ହେଟା ଯିବାର ଥିଲା, ଅଲଗା ଡେଟ୍ରେ ବାହାରିଥିତା ବେଲେ। ଆଉ ଆମର ତ ଗାଡ଼ି ଥିଲା ବେଲେ କିଛି ଅସୁବିଧା ନି ଥାଇ, ବାକି ନିଜର ଗାଡ଼ି ଗୁଟେ ଥିବାରଟା। ତାର୍ ସବୁ ସାଙ୍ଗମାନେ ଗାଡ଼ି ଘିନିଥିଲେ ନ, ଆଉ ବିଚରା ପାଖେ ଗାଡ଼ି ନି ଥାଇ। ଆଉ ମୋର୍ ନାନୀ ଅଛନ୍ ଦେଖୁନ୍, ବଲାଙ୍ଗୀର ଯେତେବେଲେ ବରଗଡ଼ରୁ ବଲାଙ୍ଗୀର ଆସୁଛନ୍, ମା ବାପା ପଲେଇ ଆସୁଛନ୍, ତାପରେ ସୁଭି ଅମିତ କରି ଆସ୍ଲେ ବେଲେ ନାନୀ କାର୍ ସାଙ୍ଗେ ଆସ୍ବେ? ବସ୍ ଥି ତ ବୁଢ଼ା ବୁଢ଼ୀ ଲୋକ୍ କି ଟ୍ରେନ୍ ଥି ନେଇ ନି ହୁଏ, ବେଲେ ଆମର୍ ଗାଡ଼ି ନେଇଯାଏ ଆରୁ ଫେର୍ ଛାଡ଼ିଯାଏ। ବେଲେ ଫେର୍ ନିଜର୍ ଗାଡ଼ି ଗୁଟେ ଇହାଦେ ହେଲା ବେଲକେ ସୁବିଧାରେ ଆରାମସେ ଆସିକି ଯାଇକରି ସବୁ କରିପାରବେ। ଆଉ ଏଇଟା ତ ଭଡ଼ା ଦେବାର୍ ନି ନ ଯେ ବଡ଼ ଗାଡ଼ି ନି ଆନି, ହେଥିର୍ ଲାଗି କ୍ରେଟା ଆନଲା। ଆଉ ତାର୍ କେତେ ଦିନର୍ ସ୍ୱପ୍ନ ପୁରା ହେଇଛେ, ବିଚରା ବହୁତ ଖୁସ୍ ଇହାଦେ ମୋର୍ ଭାଇ। ବେଲେ ଯାହା ହଉ, ସବୁ ସୁଖ ତାକେ ଭଗବାନ ଦଉନ୍, ଆଉ ଆଗକେ ଆଗକେ ବହୁତଟେ ତାକେ ଜୀବନରେ ଉନ୍ନତି କରୁ। ଆଉ ହେଟା ବହୁତ ଖୁସ୍ ଲାଗୁଛେ। ମୋର୍ ବାପାର୍ ଲାଗି ବି ବହୁତ ବଡ଼ ଦିନ ଏ, ବାପାର୍ ଲାଗି ବି ବହୁତ ଖୁସ୍ ଲାଗୁଛେ। ମୋର୍ ବାପା ବି ତାକର୍ ଜୀବନରେ ବହୁତ ସଂଘର୍ଷ କରିଛନ୍, ଆଉ ଇହାଦେ ଗାଡ଼ିରେ ବସବେ, ନିଜର୍ ଗାଡ଼ି ଗୁଟେ ହେବାଟା କେତେ ବଡ଼ ଜିନିଷ୍ ଏ। ଆଉ ଟାଇମ୍ ଥିଲା ଯେ ସାଇକେଲରେ ଯିବାକେ ପଡୁଥିଲା, ଆଉ ଇହାଦେ ଦେଖୁନ୍, ବେଲେ ସେଟା ବହୁତ ଖୁସ୍ ଲାଗ୍ସି। ବାପା ବି ତାକର୍ ଜୀବନରେ ବହୁତ କରିଛନ୍, ଆଉ ଛୁଆ ପିଲା, ଭାଇ ବହେନ୍ ସବୁ ପୁରା କରିକି ନିକେ ନିଜର୍ ଲାଗି ଆଉ କିଛି ଜିନିଷ୍ କରି ନାଇଁ ପାରି। ବେଲେ ବାପାର୍ ଲାଗି ବି ବହୁତ ଖୁସ୍ ଲାଗୁଛେ। ଆଉ ଚାଲୁନ୍, ଆମେ ଏଇଟା ବାହାରଲୁନ ଯିବାର୍ ଲାଗି। ଆଉ ମୁଇଁ ଭିଡ଼ିଓ ବି ଦେମି ଆପଣମାନଙ୍କୁ, ଦେଖିବେ ଆଗକେ। ସୁଭି ମତେ ପଠେଇଥିଲା ଟିକେ ନ, ସେ ଗାଡ଼ି ଯେନ୍ ଓପନିଂ କରସନ୍ ସେ ଭିଡ଼ିଓଟା, ଫଟୋ ମାନେ ଦେଇଦେମି, ଆଉ ଦେଖିବେ ସମସ୍ତେ, ଆଉ ବହୁତ ସାରା ଆଶୀର୍ବାଦ ଦେବେ। ତ ଚାଲୁନ୍, ଆମେ ଯାଉଛୁଁ ସାଗରପଡ଼ା। ଇହାଦେ 11 ବାଜିଗଲାନ, ସାଏଁ ସାଏଁ ଲାଗିଯାଉଛି। ପୂଜା ପାଠ ନି କରବାର୍ ଯେ କେତେ ଫୁଲ୍ ଫୁଟୁଛେ ଦେଖୁନ୍ ଟିକେ। କାଲିର ଇ ମନ୍ଦାର ଫୁଲ୍ କାଲି ଫୁଟିଥିଲା, ଏଇଟା ଦୁଇଟା ଫୁଟିଛେ ପିଙ୍କ କଲର୍‌ର। ଏଇଟା ବି ଦୁଇଟା ଫୁଟିଛେ ଇଆଡ଼େ। ଆଉ ଏଇଟା ବି ଫୁଟିଛେ ଲାଲଟା। ଏଇଟା ଆଜି ଏଇଟା ଗୁଟେ ଫୁଟିଛେ, ଏଇଟା ମାନେ କାଲି ଫୁଟିଥିଲା ତିନିଟା। ଫୁଲମାନେ ବି ଫୁଟୁଛେ ଏଇଟା ସବୁ। ଗଛ୍ ମାନେ ଟିକେ ସବୁ ଇଟା କରିକି ନିକେ ଲଟା ଲୁଟି ଘିଚିକରି ନୂଆ ନୂଆ ଗଛ୍ ମାନେ ଆନମି ଆଉ ଜଗାମି। ଇଟା କାମ୍ ଧାମ୍ ଟିକେ ଆମର୍ ସରୁ ଆରୁ। ମିର୍ଚା ଗଛ୍ ଗୋଟେ ଦେଖ। ମସ୍ତ ଖରା, କପଡ଼ା ଏତକର୍ କାଲିଠାନୁ କାଚି ବସ୍ମୁ ନ। 7 ଦିନ, ଆଜି 6 ଦିନ, 6 ଦିନ ବୋଲଛେଁ, ସରି, 5 ଦିନ। 7 ଦିନୁ କପଡ଼ା କାଚମୁ, ଦେମୁ ସବୁ। ଯାହା ଯାହା ଘରେ କାଚି ନାଇଁ ହୁଏ ଦେଇ ଦେଇକି ନିଜେ ବାକିଟା କାଚି ଦେଇକି ଅଲଗା କାହାକେ ଜଣେ ଉଲିକି ରଖିଦେଲେ ହେଇଯାଏସି। ଚାଲ୍। ମମି, ମୁହଁ ଟିକେ ଦେଖା, ମୁହଁ ଟିକେ। ଲିପଷ୍ଟିକ୍ ତ। ତ ଇଟା ଆମେ ଆସିଗଲୁନ ଇଟା ଛାତ୍ ଉପରକେ। ଆଉ ତଲେ ନିକେ ଖଟା ଆଉ ଦାଏଲ୍, ମାନେ ଡାଲମା କରି ତଲେ କରାହଉଛେ। ତଲେ ଅଧା ନାନୀମାନେ ଅଛନ୍ ହେଟା, ଉପରେ ହେଟା ଆମେ ଇନେ ଅଧା ଅଛୁ, ଝିଲି, ମୁଇଁ ଆର୍ ଏଇ ଦୁଇ ନାନୀ କରି। ଆଉ ନିକେ ଆମର୍ ନଅଟା ବହୁରୁ ନିକେ ମୁଇଁ 8 ନମ୍ବର, ଆଉ 1 ନମ୍ବର ଦେରେନ୍ ଯେନ୍ଟା ଝିଲି, ଭାତ୍ ଛାନୁଛେ ଯେନ୍ଟା, ଆଉ ବାକି ସବୁ ନାନୀମାନେ। ଆଉ ଏଇଟା ଉପରେ, ଏଇଟା ଭାତ୍ ଖାଲି ଉପରେ ହେଟା ବସାଲୁ, ବାକି ତଲେ ହେଟା ଖଟା ଆଉ ଆଜି ଡାଲମା ଯେନ୍ଟା କରାହେଇଛେ। ତାପରେ ଆଜି ଜଲ୍ଦି ଆମେ ଆସ୍ଲୁ କିନି, ବେଲେ ରନ୍ଧା ବଢ଼ା ସରିଗଲା। ତାପରେ ଏଇଟା ବସିକରି ଭିତରେ ଗରମ ତ ଯେନ୍ତା ଖରା ହଉଛେ, ଦେଖୁଛନ୍ କେନ୍ତା ଗରମ ହଉଛେ ଯେ, କେତେଲେ ବର୍ଷା କେତେଲେ ଖରା ହଉଛେ। ବେଲେ ଏଇଟା ଆମେ ସବୁ ଏଇଟା ଏସି ଭିତରେ ଫେର୍ ଘେ ଏଇଟା ଭରି ହେଇଛୁଁ, କଥାବାର୍ତ୍ତା ଆମର୍ ଚାଲିଛେ। ଯେହେତୁ ଖାନା ପିନା ଟାଇମ୍ ନି ହେବାର୍ ତାଲି। 1:30 ବାଜିଲେ ସବୁ ଛୁଆ ପିଲା ସମସ୍ତେ ଯେତେବେଲେ ଆସ୍ବେ, ସେତେବେଲେ ଫାର୍ଷ୍ଟ ସେମାନେ ଖାଏଲେ, ଆମେ ଫେର୍ ଲାଷ୍ଟକେ ଖାଏସୁଁ। ଆଉ ଏମାନେ ତ ନି ଆସୁଥାଇ, ଏଇଟା 4 ନମ୍ବର ଦିନୁ ଚାର୍ ଶୀତଲ୍ ଆସିଥିଲେ, ଆଉ ଆଜି ବି ଆଏବ ବୋଲଛେ, ଆଉ ଗଲା ବେଲେ ଫେର୍ ନିକେ ଯିମି ବୋଲିକିରି ନିକେ ହେଟା ଆଏମି ବୋଲଛନ୍। ମାମା ଚୁଟି ହେଇଛେ ରେ ବାବୁ, ଚୁଟି ହେଇଛେ ରେ। ଏ ଦେ, ଏ ଦେ, ଏ ଦେ, ଏ ଦେ। ଏ ଦେ, କାନ୍ଦୁରୁ ନାଇଁ ସେ, ବଢ଼ିଆ ପିଲାଟେ ବୋଲବେ ଦେ। ଏ ଦେ ଝିଅ। ନି କର, ନି କର, ନି କର, ନି କର, ନି କର। ଓ, କାନ୍ଦଲା। କାନ୍ଦି ପକାସି। ନାଇଁ ବୁଝି। ବାବୁ। ସମସ୍ତେ ଖାଇସାରିଲା ପରେ ଲାଷ୍ଟରେ ଆମେ ଏଇଟା ବସ୍ଲୁ, ଇମାନେ ବି ଆସ୍ଲେନ ହେଟା, ଆଉ ହେଟା ବସ୍ଲେ, ଖାଇକରି ଫେର୍ ହେଟା ପଲାମୁ। ବେଲେ ଆଜି ଖାଇବାଟା ପାସରି ଦେଲି ଭିଡ଼ିଓ ବନାବାରଟା। ଆଉ ଦେଖୁନ୍, ଆଜି ମୂଲା ଖଟା ହେଇଥିଲା, ଆଉ ଡାଲମା, ଆଉ ଭାତ୍, ଆଉ ଲେମ୍ବୁ ଝୋଲ୍। ଏତେ ଟେଷ୍ଟି ଯେ କାଣା କହେମି ପୁରା ଖାନା, ଏନ୍ତା ଲାଗୁଛେ। ଆଉ ଏଇଟା ଖାନା ପିନା କରି କରି ମାଜି ମୁଜା କରି ଖୁରିକିନା, ତାପରେ ଏଇଟା ସମସ୍ତେ ଦେଖୁନ୍ ଥରେକେ ପଲଉଛନ୍ ଏଇଟା। କାଲି। ଆଉ ଇହାଦେ ଏଇଟା 2:30 ବାଜିଲାନ। ଆଉ ଯାଉଛୁ, ଭଲ୍ ଲାଗୁଛେ ଗୁଟେ ପ୍ରକାର। ଆଉ କେଭେ କେନ୍ କାର୍ ସାଙ୍ଗେ ଭେଟ୍ ଘାଟ୍ ନାଇଁ ହେଇପାରବା, ବାକି ଏନ୍ତା ଏଇ ଟାଇମ୍ ମାନକୁ ଭେଟ୍ ଘାଟ୍ ହେଇପାରୁଛୁଁ। ଦେଖୁନ୍, ଏଇଟା ନୂଆ ଗାଡ଼ି ଓପନିଂ କଲା ଟାଇମ୍ର ଭିଡ଼ିଓ ଏଇଟା। ଆଉ ଏଇଟା ସୁଭି, ଅମିତ, ବାପା, ବାବୁ କରି ଯାଇଥିଲେ। ଆଉ ବରଗଡ଼ରୁ ଏକା ହେନୁ ଏକା ଆନଲେ। ଆଉ କେନ୍ ଗାଡ଼ି ଯେ କହେବେ, ଆଉ କେନ୍ତା ଲାଗଲା ଯେ କହେବେ। ଆଉ ମୁଇଁ ଟିକେ ନ ଭିଡ଼ିଓ ବନେଇଛନ୍, ନିକେ ଏଇଟା ମାନେ ସବୁ ଫଟୋ ମାନେ ହେଟା ସୁଭି ପଠେଇଦେଲା। ତ ଏଇଟା ଫଟୋ ମାନେ ଦେଖୁନ୍।